Hello friend, welcome to my channel couple SK ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଫ୍ରେଣ୍ଡ ମାନେ, ଆଜିର୍ ଭିଡିଓରେ ଆମେ ଫୁଟିଲା ଭାତରେ ଭେଣ୍ଡିକେ ପକାମା। ତ ଫୁଟିଲା ଭାତରେ ଭେଣ୍ଡିରେ ପକାବାର୍ କାରଣଟା କାଣା, ଆପଣମାନେ ଭିଡିଓଟା ଲାଷ୍ଟ ତକ୍ ଦେଖିଲେ ଜାନବେ। ଆଉ ଆପଣମାନଙ୍କୁ ମୁଇଁ ଲାଷ୍ଟରେ ବତାବି। ତ ଇତାର୍ ଫାଇଦାଟା କାଣା, ଏଟା ଆପଣମାନେ ଜାନିପାରବେ। ତ ଚାଲୁନ୍, ଭିଡିଓଟାକେ ଷ୍ଟାର୍ଟ କର୍ମା। ଆପଣମାନେ ଫାଷ୍ଟ ଚାଉଲକେ ଲଗେଇଦେବେ ଧୁଇ ଧୁଆ କରି। ଆଉ ତାର୍ ପରେ କାଣା କରବେ ଦେଖୁନ୍, ଭେଣ୍ଡିକେ ବି ଭଲସେ ସଫା କରି ଧୁଇ ନେବେ। ଆଉ ଯେନ୍ ଭେଣ୍ଡିଟା ଭଲ୍ ଥିବା, ସେ ଭେଣ୍ଡିକେ ନେବେ। ଆଉ ଯେନ୍ଟା ପୁଖରା ହେଇଯାଇଥିବା, ପୁକ୍ ଲାଗିଯାଇଥିବା, ସେନ୍ତା ଭେଣ୍ଡିକେ ନି ନେବେ। ତ ଦେଖୁନ୍, ଆମେ ଭେଣ୍ଡିକେ ଫାଷ୍ଟ ସବୁ ସଫା କରିଦେମା ଧୁଇ ଧୁଆ କରି, ଆଉ ତାର୍ ପରେ ଆମେ ଏନ୍ତା ସୂତା ନେଇଯିମା ଆଉ ସୂତାରେ ବାନ୍ଧିଦେମା। ତ ଦେଖୁନ୍, ଏନ୍ତା ଭଲ୍ କରି ବାନ୍ଧି ଦଉଛେଁ। ତ ଆପଣମାନେ ବି ଏନ୍ତା ସୂତାରେ ବାନ୍ଧିଦେବେ। ତ ଫ୍ରେଣ୍ଡ ମାନେ, ଆପଣମାନେ ବାଛି ବାଛି କରି ଭଲ୍ ଭଲ୍ ଭେଣ୍ଡି ନେବେ ଆଉ ପୋକ୍ ଖାଇଥିଲା ଭେଣ୍ଡି ନି ନେବେ। ତ ଭଲ୍ ଭେଣ୍ଡିଟା କେନ୍ତା ଜନା ପଡ଼୍ସି, ତ ଆପଣମାନେ ତ ଜାନିଥିବେ। ଉପରେ ଜନା ପଡ଼ିଯାଏସି ଯେନ୍ ଭେଣ୍ଡିଟା ପୁକ୍ ଥିବା। ତ ଆପଣମାନେ ଏନ୍ତା ଭଲ୍ ଭେଣ୍ଡି ନେଇଯିବେ। ଆଉ ଦେଖୁନ୍, ଭାତ୍‌କେ ଫୁଟବାର୍ ଲାଗି ଦେବେ। ଆଉ ଭାତ୍‌ଟା ଫୁଟିଗଲା ପରେ ଆମେ ଯେନ୍ ଭେଣ୍ଡିକେ ଆମେ ବାନ୍ଧିଛୁଁ, ସେଟା ଦେଖୁନ୍ ଏନ୍ତା ପକେଇଦେମା ଭାତ୍‌ରେ। ତ ଦେଖୁନ୍, ଇଟା ପକେଇଦେଲା ପରେ ଭେଣ୍ଡିକେ ଆମେ ଇଟା ଢାଙ୍କିଦେମା। ଆଉ ଢାଙ୍କି ଦେମା ଆଉ ସିଝବାର୍ ଲାଗି ଦେମା। ତ ଦେଖୁନ୍, ଭାତ୍ ବି ହେଇଗଲାନ ଆଉ ଆମର୍ ଭେଣ୍ଡି ବି ସିଝିଗଲାନ। ତ ଆମେ ଭେଣ୍ଡିଟା ଦେଖୁନ୍, ଇଟା କେତେ ବଢ଼ିଆ ହିସାବେ ସିଝି ଯାଇଛେ। ତ ଆମେ ଭେଣ୍ଡିକେ ବାହାର୍ କରିଦେମା ଭାତ୍‌ନୁ। ତ ଦେଖୁନ୍, ଇଟା ଭେଣ୍ଡିକେ ବାହାର୍ କରିଦଉଛେଁ। ତ ଏନ୍ତା କରି ଆମେ ଇଟା ଭେଣ୍ଡିକେ ବାହାର୍ କରିଦେମା। ତ ଫ୍ରେଣ୍ଡ ମାନେ ଦେଖୁନ୍, ଭାତ୍‌ରେ ଆମେ ଭେଣ୍ଡିକେ ପକାବାର୍ କାରଣଟା କାଣା ଆଏ, ଏଟା ଆପଣମାନଙ୍କୁ ବତେଇ ଦଉଛେଁ। ତ ଆମେ ଭାତ୍‌ରେ ଭେଣ୍ଡିକେ ଯଦି ଏନ୍ତା ପକେଇଦେମା ହେଲେ ଆମର୍ ଗ୍ୟାସ୍ ବି ବଚତ୍ ହେବା ଆଉ ଆମର୍ ଟାଇମ୍ ବି ବଚତ୍ ହେବା। ଯେନ୍ଟା କି ଆମେ ଏକ୍ସଟ୍ରା ଭେଣ୍ଡିକେ ସିଝେଇଥିତା ବେଲେ ଆମର୍ ଗ୍ୟାସ୍ ବି ବଚତ୍ ନି ହେଇଥିତା ଆଉ ଆମର୍ ଟାଇମ୍ ବି ବଚତ୍ ନି ହେଇଥିତା। ତ ଆମେ ଭାତ୍‌ରେ ଏନ୍ତା ଭେଣ୍ଡିକେ ଦେଇଦେଲେ ଆମର୍ ଗ୍ୟାସ୍ ବଚତ୍ ହେଇଯାଉଛେ, ଟାଇମ୍ ବି ବଚତ୍ ହେଇଯାଉଛେ। ତ ଆମର୍ କାମଟା ବି ଆସାନ୍ ହେଇଯିବା। ତ ଦେଖୁନ୍, ଆମେ ଭେଣ୍ଡିକେ ଧୁଇଦେମା। ଧୁଇଦେଲେ କାଣା ହେବା କି ଯେନ୍ ଭାତ୍ ଗୁଟେ ଗୁଟେ ଥିଲା, ସେଟା ଅଲଗ୍ ହେଇଯିବା ଆଉ ଭେଣ୍ଡିକେ ଏନ୍ତା ବାହାର୍ କରିଦେମା। ତ ଦେଖୁନ୍, ଭେଣ୍ଡିକେ ବାହାର୍ କରି ସାରିଲା ପରେ ଆମେ ଚକୁରେ ଏନ୍ତା କଟ୍ ଲଗେଇଦେମା। ଆଉ ଏନ୍ତା କଟ୍ ଲଗେଇକରି ଦୁଇ ଫାଲ୍ କରିଦେଲେ କାଣା ହେବା କି ଯଦି ପୋକ୍ ଥିଲେ ଆମକୁ ଜଣା ପଡ଼ବା। ତ ଏନ୍ତା କରି ଆମେ ସବୁ ଏନ୍ତା ଚକୁରେ କାଟି ନେମା। ତ ଏନ୍ତା କରି ଚକୁରେ କାଟି ନେମା ହେଲେ ଯେତ୍କି ବି ଯଦି ବାଇ ଚାନ୍ସ ବି ଏନ୍ତା ଗୁଟେ ଗୁଟେ ଭେଣ୍ଡିରେ ପୋକ୍ ଥିସନ୍, ତ ଆମେ ସେଟା ବାଛି ନେମା। ତ ଦେଖୁନ୍, ଏନ୍ତା କରି ସବୁକେ ଇଟା କାଟିଦେଲି ଆଉ ଯେନ୍ଟା ଡେଣ୍ଠଲ୍ ଥିଲା, ସେଟାକେ ଅଲଗ୍ କରି ଆମେ ସେଟା ବାହାର୍ କରିଦେମା। ଭେଣ୍ଡିକେ ଭଲ୍ କରି ବାଛିଦେମା ଆଉ ତାର୍ ପରେ ସ୍ୱାଦ୍ ଅନୁସାରେ ଲୁଣ ଏଡ୍ କରିଦେମା, ତାର୍ ପରେ ହଲ୍ଦି ଏଡ୍ କରିଦେମା, ତାର୍ ପରେ ମିର୍ଚା ପାଉଡର ଏଡ୍ କରିଦେମା, ତାର୍ ପରେ ଧନିଆ ପାଉଡର ଏଡ୍ କରିଦେମା। ଆଉ ଆମେ ଏଟା ଭଲ୍ କରି ଆମେ ଚାମଚରେ ମିକ୍ସ କରିଦେମା। ବେଶୀ ଗରମ୍ ଥିବା ଭେଣ୍ଡି ହେଲେ ଦେଖୁନ୍, ଆମେ ଯେନ୍ଥିକି ଚକଟା କରସୁଁ, ସେଟା ଆମେ ନେଇଯିମା ଆଉ ଏଥି ଚକଟି ଦେମା। ତ ଫ୍ରେଣ୍ଡ ମାନେ, ଏନ୍ତା ଚକଟିବାର୍ନୁ ହାଥେ ଚକଟିଲେ ବହୁତ ବଢ଼ିଆ ହେସି। ତ ଆମେ ଭେଣ୍ଡିକେ ଭଲ୍ କରି ଥଣ୍ଡା ହେବାର୍କେ ଦେମା, ତାର୍ ପରେ ଆମେ ହାଥେ ଏକା ଭଲ୍ସେ ଚକଟି ଦେମା ଆଉ ସବୁକେ ଏନ୍ତା ମିକ୍ସ କରିଦେମା। ତ ହାଥେ ଏକା ବହୁତ ବଢ଼ିଆ ହେସି, ହାଥେ ଏକା ଏନ୍ତା ଚକଟିବେ। ତ ଦେଖୁନ୍, ଇଟା ଭଲ୍ କରି ଏନ୍ତା ଚକଟି ଦେଲି। ଆଉ ତାର୍ ପରେ ଆମେ ଗ୍ୟାସ୍ରେ କଢ଼େଇକେ ବସେଇଦେମା ଆଉ ଅଏଲ୍ ଟିକେ ଦେଇଦେମା। ଅଏଲ୍ଟା ଗରମ ହେଇଗଲା ପରେ ଆମେ ପଞ୍ଚ ଫୁଟନ୍ ଏଡ୍ କରିଦେମା। ତ ଆପଣମାନେ ଯଦି ପଞ୍ଚ ଫୁଟନ୍ ପସନ୍ଦ ନି କରନ୍ ହେଲେ ଜିରା ଦେବେ, ଆଉ ଯେ ଜିରା ପସନ୍ଦ ନି କରନ୍ ସୋରିଷ ଦେଇପାରବେ। ତାରପରେ ଦେଖୁନ୍, ଆମେ ଟମାଟରକେ ଏଡ୍ କରିଦେମା। ତ ଟମାଟରକେ ଦେଖୁନ୍, ଛୋଟ୍ ଛୋଟ୍ କରି କାଟି କରି ଇଟା ଏଡ୍ କରିଦେଲି। ତ ଆମେ ଟମାଟରରେ ଟିକେ ଲୁଣ ଦେଇଦେମା, କାହିଁକି ଟମାଟରରେ ଲୁଣ ଦେଇଦେଲେ ଟମାଟର ଜଲଦି ସିଝିଯିବା। ତ ଦେଖୁନ୍, ଇଟା ଭଲ୍ କରି ଏନ୍ତା ସିଝିଗଲା ପରେ ଆମେ ପାତିଆରେ ଏନ୍ତା ଭଲ୍ କରି ଆମେ ଚକଟି ଦେମା। ତ ଦେଖୁନ୍, ଏନ୍ତା ଚକଟି ଦେଲେ ଇଟା ବହୁତ ବଢ଼ିଆ ହିସାବେ ଇଟା ଟମାଟରଟା ଭଲସେ ସିଝିଯିବା। ଆଉ ତାରପରେ ଆମେ ଯେନ୍ ଭେଣ୍ଡିକେ ଚକଟି ଥିଲା, ସେଟା ଆମେ ଟମାଟରରେ ଏଡ୍ କରିଦେମା ଆଉ ଭଲ୍ କରି ଇଟାକେ ଆମେ ମିକ୍ସ କରିଦେମା। ତ ଆମେ ଯେତେବେଲେ ଭେଣ୍ଡିକେ ଚକଟି ଥିଲା, ସେହି ଟାଇମ୍ରେ କାଣା କି ଆମେ ସବୁକେ ମିକ୍ସ କରି ଦେଇଥିଲା, ଯେତ୍କି ବି ଆମକୁ ଲୁଣ, ହଲ୍ଦି, ମସଲା, ମିର୍ଚା ଯେତ୍କି ଦରକାର ଥିଲା, ସବୁ ଆମେ ଏଡ୍ କରିଥିଲା। ତ ଆମକୁ ଆଉ ଦରକାର ନି ପଡ଼େ, ଟମାଟର ଲଗାଲା ବେଲେ ବି ଆମେ ଲୁଣ ଟିକେ ଲଗେଇଦେଲା। ତ ଦେଖୁନ୍, ଏଟା ଭଲସେ ଏନ୍ତା ଘାଣ୍ଟି ଦେବେ ଆଉ ଅଏଲ୍ଟା ଯେତେବେଲେ ଟିକେ ଛାଡ଼ିଯିବା, ଆମର୍ ଭେଣ୍ଡିର ରେସିପି ରେଡି ହେଇଗଲା। ତ ଦେଖୁନ୍, କେତେ ଝଟପଟ ବି ହେଇଗଲା, କାହିଁକି ଆମେ ଭେଣ୍ଡିକେ ଭାତ୍ ସାଙ୍ଗେ ସିଝେଇ ଦେଇଥିଲା, ତ ଆମକୁ ବେଶୀ ଟାଇମ୍ ବି ନି ଲାଗେ ଆମକୁ ଇ ରେସିପିଟା ବନାବାର୍ ଲାଗି। ତ ଦେଖୁନ୍, ଆମେ ଧନିଆ ପତ୍ର ଏଥି ଏଡ୍ କରିଦେମା ଆଉ ତାରପରେ ଆମେ ଏଟାକେ ଏନ୍ତା ଭଲ୍ କରି ମିକ୍ସ କରିଦେମା। ତ ଦେଖୁନ୍, ଏଟା କେତେ ସୁନ୍ଦର ବି ଦେଖାଯାଉଛେ। ତ ଫ୍ରେଣ୍ଡ ମାନେ, ଏଟା ବହୁତ ହି ଟେଷ୍ଟି ବି ଲାଗ୍ସି ଆଉ ବେଶୀ ତେଲ୍ ବି ନି ଲାଗେ। ତ ଏଟା ହେଲ୍ଦି ରେସିପି ବନିଗଲା। ଆମେ ଇ ଭେଣ୍ଡିକେ ଭାତ୍ ସାଙ୍ଗେ, ପଖାଲ୍ ସାଙ୍ଗେ, ଆମେ ରୁଟି ସାଙ୍ଗେ ବି ଖାଇପାରମା। ବହୁତ ହି ଟେଷ୍ଟି ଲାଗ୍ସି। ତ ଫ୍ରେଣ୍ଡ ମାନେ, ଆପଣମାନେ ବି ଥରେ ଏନ୍ତା ଭାତ୍ ସାଙ୍ଗେ ଭେଣ୍ଡିକେ ପକେଇକରି ଆପଣମାନେ ଏନ୍ତା ରାନ୍ଧିକରି ଖାଇ ଦେଖୁନ୍। ଆଉ ଆପଣମାନେ ଏନ୍ତା ରାନ୍ଧିକରି ଖାଇ ଦେଖଲେ ଆପଣମାନେ ଜାନିପାରବେ ଏଥିର୍ ଟେଷ୍ଟିଟା କେତେ ଭଲ୍ ଲାଗ୍ସି। ତ ଫ୍ରେଣ୍ଡ ମାନେ, ମୋର୍ ଇ ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। I Hope ଇ ଆଇଡିଆ ଆପଣମାନଙ୍କୁ ଭଲ୍ ଲାଗିଥିବା।